ହାଏ, ସମସ୍ତଙ୍କୁ ମୋର ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲ୍ ଥିବେ। ତ ଇହାଦେ ମୁଇଁ ଯାଉଛେଁ ଖେତ୍ ଆଡ଼େ, ମାନେ ବାସି ପଖାଲ୍ ଧରଲି ଆରୁ ଆମ ଘରେ ଆଜକା କପା ହୁଡ଼ା କରୁଛନ୍। ତ ସଭେ ଗଲେନ, ମୁଇଁ ଗୁଟେ ଲୋକ୍ ରନ୍ଧାବଢ଼ା କଲି। ଆର୍ ଏଟା ବାସି ପଖାଲ୍ ନେଇ ଦଉଛେ ମୋର୍ ଭାଇ ଲାଗି। ତ ମୋର୍ ଭାଇ ବି ଏନ ଅଛେ, ତ ସେ ବି ଯାଇଛେ କପା ହୁଡ଼ା କରି। ତ ମୁଇଁ ଯାଉଛେଁ, ଆପଣମାନେ ଦେଖନ୍ ଆମର୍ ଭିଡିଓଟା। ମୁଇଁ ସେନ୍ତା କିଛି ନାଇଁ ଭାବେ କି ବସ୍ କିଏ ଦେଖୁଛନ୍, କିଏ ନାଇଁ ଦେଖୁଛନ୍। ତ ମୁଇଁ ଚାହେଁସି କି ଯେନ୍ଟା ମୁଇଁ କରିଥିସି, ସବୁବେଲେ ତ ଏନ୍ତା ଟାଇମ୍ ନାଇଁ ଆସି ନା, ବାହାରକେ ଯିବା, କାମ୍ କରବା, ତ ବସ୍ ସେଇଟା ହିଁ ମତେ ଭଲ୍ ଲାଗ୍ସି। ଆରୁ ମୁଇଁ ବାସ୍ ବନେଇ ଦେଇଥିସି ଆଉ ଛାଣି ଦେସି। ତ ଏଇଟା ହଉଛେ ଆମର୍ ଜୋର୍। ଆଉ କାଦୋ ଟିକେ ଟିକେ ଶୁଖିଗଲାନ, ବେଶୀ ତ କାଦୋ ନାଇଁ ନା ବୋଲାନ ଅଛେ, ହେଲେ ଟିକେ ଶୁଖି ଯାଇଛେ। ଆର୍ ଜୋରର୍ ପାଣି ବି ଦେଖନ୍ କେତେ ଯାଉଛେ, ପୁରା କମ୍ ହେଇଗଲାନ। ଆର୍ ଯଦି ବେଶୀ ବର୍ଷା ହେଇଗଲା ବେଲେ ନାକି ପୁରା ଫୁଲ୍ ଯାଏସି। କପା ହୁଡ଼ା କରୁଛନ୍ ଆଉ ଆମର ବାଦାମ ହେଇଛେ, ଝାଡ଼ ତ ଠେସିଛେ। ଆର୍ ଏଇଟା ହଉଛେ ଆମର କପା ବେର୍, ମାନେ କପା। ତ ବସ୍ ବେଶୀ ବଡ଼ ବଡ଼ ବି ନାଇଁ ହେଲା କି ବେଶୀ ଛୋଟ୍ ବି ନିଙ୍ଗେ, ତାର ମିଡିୟମ୍ ସାଇଜ୍ ଅଛେ। ଆର୍ ଗୋଟେ ଗୋଟେ ନାଇଁ କି ପୁରା କପା କଢ଼ଟା ଦଉଛେ ନା, ଏତେ ଛୋଟ୍ ଛୋଟ୍ଟା ହେଇକରି ବି। ତ ହଲ୍‌ରେ ଏଇଟା କରୁଛନ୍, କେତେ କଷ୍ଟ ବୁଆ। ତ ଇଆଡ଼େ ମୋର୍ ଭାଇ ଏଇଟା କପା ଏନ୍ତା ମେଟ୍ ଚଗଉଛେ। ଆରୁ ମୁଇଁ ଜଷ୍ଟ ଆଇଛେଁ, ଆଉ କିଛି ନାଇଁ କରବାର୍ ତା। ତ ଏଇଟା ଏତେ ଚଗାଲେ ନା ମେଟ୍, ଆରୁ ଇଆଡ଼େ ଚାଲିଛେ, ଇ କରୁଛନ୍। ତ ଲେହେରେ ଗୋଟେ ଗୋଟେ ମଝିରେ ଦେଇ ଦେଇଛନ୍ ଗୋଟେ ଗୋଟେ ଧାଡ଼ି। ବାସ୍, ଏଇ ପାଖେ ପାଖରେ ନାଇକି ଏଇଟା ଖତ ଢାବି ହେବା ବୋଲି ଏଇଟା ଦଉଛୁଁ ଖତ୍। ଦେଖାସି କେତେ ପ୍ରକାରର ଖତ୍ ମାନେ ବାହାରୁଛେ ରେ, ପୁରା ସୁନାବାରି ଦିଶୁଛି। ତ ଖତ୍‌କେ ଖାଲି ଢାବି ହେବା ଲାଗି ନାଇକି ମାଏଟ୍ ଟିକେ ଟିକେ ଦଉଛୁଁ ବୁନ୍ଦ୍ ତଲେ ତଲେ। ଆରୁ ହଲ୍‌ରେ କରବାଟା ତ ପୁରା ବୁନ୍ଦ୍ ବୁନ୍ଦା ପୁରା ପାଟି ଦଉଛେ। ପୁରା ଏଇଟା ଜନ୍ଦ୍ରା ମାନେ କରିଥିନୁ ଆମେ, ପୁରା ମାଡ଼ି ଦେଲାନ ସବକେ। ଆଉ ହେଟା ଉଠବା ତା ଥୋଡ଼ି ନା। ଏଇ ଲେହେର୍ ଗୁଟେ ଗୁଟେ ଥିଲା, ଏଇଟା ବି ପୁରା ଭାଙ୍ଗିଗଲା। ଆମର ବରବଟି ଫଲୁଛେ ନ ଗୋଟେ ଗୋଟେ। ଇହାଦେ ଲାଖି ବସି ଦେଇଥିଲା ଯେ କେତେ ତାକେ ଲାଖିର ଓଷ ମାରଲୁ ଯେ ପୁରା ଫାକି ଗଲା ଭଲନ। ଭଲ୍ ହେଇଛେ। ଆମରଟା ଟିକେ ଲେଟ୍ ହେଇଗଲା କପା ଗୁଡ଼ା କରବାଟା। ଆଗ ଟିକେ କରିଦେଇଥିଲେ ନାଇଁ କି ଛୋଟ୍ ବେଲୁ ଭଲ୍। ଏଟା ତ କେଡ଼େ କେଡ଼େ ହେଇଗଲାନ। ଏ ସାଙ୍ଗେ ହଲ୍‌ରେ କରବାଟା ମାଡ଼ି ମୁଡ଼ା ହେଇଯାଉଛି। ହଁ। ଆଉ ଝାଲ ମୋର୍ ତ ନାଇଁ କହନ, ଘେସ୍ରି ଗଲାନ ରେ ବୁଆ ମୋର୍। ଏଇଟା ସବୁ ସାରିଗଲା ନା, ଆମେ ମେଟ୍ ଲଗାବାଟା, ବାସ୍ ଏଇଟା ଅଛେ। ତ ଆମେ କାଣା କି ହଲ୍‌ରେ ହିଁ କରୁଛୁଁ ହେଲା, ହଲ୍‌ରେ। ମୁଇଁ ତ ଫାର୍ଷ୍ଟ ଟାଇମ୍ ଦେଖିଲି କି କପା ହୁଡ଼ା ହଲ୍‌ରେ ବି କରସନ୍ ବୋଲି। ନାଇଁ କରସନ୍ ତ, ହେଲେ ନାଇଁ କି ଇତାର ନଙ୍ଗଲ ଗୋଟେ ପୁରା ଅଲଗାଟା, ପୁରା ଲୁହାର ହେଲା। ଆପଣମାନକେ ଦେଖାମି ପାଖେ ଯାଇକରି। ତ ମୁଇଁ ଟିକେ ଦୂରେ ଅଛେ, ପାଖେ ନାଇଁ ଯାତା, ଥାଉ ଥାଉ। ସରଲେ ବି ନିକି ଯିମି ଆଉ ଦେଖାମି। ତ ଟିକେ ତ ଖରାପ ହଉଛେ ବୋଲନୁ। ହଲ୍ ମାଡ଼ି ମୁଡ଼ା ଦେଲେ ବୁନ୍ଦ ବୁନ୍ଦା ହେଟା ଟିକେ ଖରାପ ହେଇଯାଉଛେ, ନାଇଁ ହେଲେ ଭଲ୍ ଅଛେ। ନାଇଁ ହେଲେ ଏତେ ବେଶୀ ଟାଇମ୍ ଲାଗତା ନା ଏତେ କରି। ଏଇଟା ଭାଗ ସରିଗଲା ନା, ଖାଲି ଏଇଟା ଟିକେ ଅଛେ। ତ ଇହାଦେ ଆମର୍ କପା ହୁଡ଼ା ବି ସରିଗଲାନ, ବାସ୍ ଖାଲି ଏତ୍କି ଏ ନା। ତ ମୁଇଁ ତ ଯାହା ତାହା ବି ମୁଇଁ କେବେ ନାଇଁ କରେ। ତ ଯେନ୍ତା ସେନ୍ତା ବି ନାଇଁ କି ମେଟ୍ ମୁଟା ଛାପି ଦେଇଛେଁ। ଛାପି ଦେଲି ହେଲେ କାଏଁ କରବ? ଆଉ ଡବଲ୍ ଛାପବେ ବାଗିର୍ ଲାଗୁଛେ ମୋର୍ ତିରେ। ମାନେ ମୁଇଁ ହାଲକା ହାଲକା ଏକା କରିଦେଇଛେଁ ନା। ବନ କରିଦେଇଥିମି ବେଲେ ସିନା ହେବା, ବୁନ୍ଦଟା ବି ମଜବୁତ୍ ରହେବା, ଆଉ ଫଲ୍ଲେ ବି ସେନ୍ତା ନାଇଁ ଓଲା ହେ। ତ ମୁଇଁ ନାଇଁ କି ହାଲକା ହାଲକା ଦେଇ ଦେଇଛେଁ ନା, ତ ମୋର୍ଟାକେ ଏଇଟା ଦେଖଲେ ଆଉ ଶାଶୁମାନେ ନାଇଁ କି ଆର୍ ଟିକେ ଟିକେ ପୁରାଇ କରିକି ଦଉଥାହନ୍। ତ ଆମେ ଯିମୁ ନା ଏବେ, ମୁଇଁ ଯିବି ନା ପଲାମି ନା। ମୋର୍ ଏଇ ଜନ୍ଦ୍ରା ମାନେ ଉଲ୍ଟି ଗଲା ଯେ ଖୁବ୍ ଇଏ ଲାଗିଲା। ପୁରା ମାଡ଼ି ଦେଲା ନା, ଆଉ ନାଇଁ ଜିଏନ ଏଇଟା, ଆର୍ ଥୋଡ଼ି ନା ଜିଏବା ତା। ଆମର୍ ବରବଟି ମସ୍ତ ହେଇଛେ। ଭଲସେ ଫଲବାର୍ ନାଇଁ କାଏଁ ଲାଗୁଛେ। ବାହାରବା ନା। ସୁତି ମାନେ ଦେଇଛେ ସାଖିଆ। ଏଇ ଜନ୍ଦ୍ରା ମାନେ କେଡ଼େ କେଡ଼େ ହେଇଥିଲା, ସବୁ ମାରିଦେଲା। ଚାଲ ନା ହୋ, 1 ବାଜଲା ନା। ଚାଲ ନୁ। କେନ୍ ଯହତା? ଭାତ୍ ଆନିଛ ନା? ବନେ ନା, କେନ୍ ଶାଗ୍ ଆନିଛ? ଆଲୁ ବଡ଼ି ବଲ। ଏଟା ଭାଞ୍ଜି ରେଖେଁ। ହେଟା ଏ? ଓହୋ। ହଁ। ଆର୍ ହାଇଟ୍ଟା ତମର୍ ଏ, ହେ ବାଟର୍? ଏଇଟା ତମର୍ ଏ? ଆର୍ ଭାଞ୍ଜିରଟା ହେଟା? ଓହୋ ହୋ। ହଁ। ହଁ। ସରେଇଥିବେ ନା ଗାଧି, କଥାବାର୍ତ୍ତା ତ ନି ହେବାର୍। ଓଡ଼ୁନେ ଶୀତଲା ହଉଥିବା ଇଆଡ଼କେ। ଇ ବାଟେ ଏନେ ଆସି। ଏ ବୁଆ ନାଇଁ କର୍। ହିଟି ପରବୁ ଗୋ। ମାଛ୍ ମାରି ଆନବି ବୋଇଲୁ ଯେ, ମାଛ୍ ମାରି ଆନଲୁ? ଏ କପା ହୁଡ଼ା ଇନ ତ ଇ କଲୁ। ଇତିରେ ହୁଡ଼ା କଲୁ, ଇତିରେ। ହଏ। ଏବେ ଆସୁଛେଁ ଗୋ। କାନ୍ଦୁଥିଲୁ ନା ଗୋ ସ୍କୁଲ ନୁ? କାନ୍ଦୁଥିଲୁ? ତମର୍ ସାର୍ ମାନେ ଫୋନ୍ କରିଥିଲେ ଆଜି? ହଇ। ଚଲ, ଭାତ୍ ଖାଇଲ ନା କାଏଁ? ହଁ। ହଇ, ଭାତ୍ ଖାଇଲ ନା? ହଇ। ହେଟା କଲ୍ କରିଥିଲି, ଆନିଦେବ ନା ଛନେ, ଆମ ଘରେ ଲୋକ୍ ନି ଗତବେ ଲାଗି ହେଟା। ଏ ମାନିକର୍ ଭାଙ୍ଗି ଯାସି ଲୋକଟେ ଧନ। ହେ ଗାହାର ଅଲଗା ଗାନୁ ଆଇଛନ୍। ହଏ। ଗାହାର ନାଁ କହିଦେମି ରାଖି ଗୋ। ଚାଲ ଯୋ। ଭାତ୍ ଖାଇଲୁ ନା କେଁ? ଭାତ୍ ଖାଇଲୁ ନା କେଁ? ଉଡ଼େଇ ଦେ। ଉଡ଼ା ଗୋ। ଏ ମା, ତଲେ ମୁଡ଼ା ସନ୍ତା କେଁ? ହଇ ରେ ବୁନ୍ଧୁ। ଉଡ଼ି ଯିବା ନା ହେତି। ଏ କେନ ଗଲା ଆରୁ ରହିଗଲା। ଉଡ଼େଇ ରହିଛି। ନି ଧର୍ ନା ଗୋ ଥୋ। ଉଡ଼ି ଯିବୁ ନା। ଏନେ ପଲିଆ।